ତ ଆଜ୍ଞା ମାନେ ନମସ୍କାର, ମୁଁ ନା ପିଣ୍ଟୁ, ସ୍ୱାଗତ ଆପଣଙ୍କୁ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞା ମାନେ, ଯେନ୍ତା କି ଆପଣମାନେ 2002ର ଯେନ୍ ଭୋଟର ଲିଷ୍ଟ ଆମେ ଚେକ୍ କରବାର୍ ଲାଗି ଯାଉଛୁଁ ଲିଷ୍ଟ, ତ ସେ ଲିଷ୍ଟକେ ଆପଣମାନେ କେନ୍ତା କରି ଚେକ୍ କରିପାରବେ, କେନ୍ତା କରି ଆପଣମାନେ ବାହାର କରିପାରବେ, ସେ ସବୁ କିଛି ଫୁଲ୍ ଭିଡ଼ିଓରେ ଦେଖମା। ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଏମାନେ ଆପଣମାନେ ଭିଡ଼ିଓ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଖେ ଥିବାର ଘଣ୍ଟି ଚିହ୍ନ ଦାବି ଅଲ୍ ବଟନ୍ ସେଲେକ୍ଟ କରୁନ୍। ତ ଚାଲୁନ୍, ଆଜିର ଭିଡ଼ିଓରେ ଜାନମା ଯେ ଆମେ 2002ର କିମ୍ବା ପୁରୁଣା ଭୋଟର ଲିଷ୍ଟ ଆପଣମାନେ କେନ୍ତା କରି ଚେକ୍ କରିପାରବେ, ଠିକ୍ ଅଛେ। ତ ଯେନ୍ମାନେ ବି ଭୋଟ କାର୍ଡ଼ ବା ଭୋଟ ଲିଷ୍ଟ ଯେନ୍ଟାକି ଭୋଟ ହେଇଥିବା ୟା ତ ଭୋଟ ଦେଇଛନ୍ ବେଲେ ସେ ଲିଷ୍ଟ ପଲେଇ ଆସୁଛେ। ତ ସେ ସବୁ କେନ୍ତା କରି ଚେକ୍ କର୍ମା, ସବୁ କିଛି ଫୁଲ୍ ଭିଡ଼ିଓ ଅଛେ। ତ ଆପଣମାନେ ଚାଲୁନ୍ ଦେଖମା ଯେନ୍ଥିରେ କେନ୍ତା ଚେକ୍ କରିପାରବେ। ଚାଲୁନ୍, ଫଟାଫଟ ଭିଡ଼ିଓ ଷ୍ଟାର୍ଟ କର୍ମା। ସବୁଥିରୁ ପହିଲା ଆପଣମାନେ ଯେନ୍ଟାକି ଗୁଗଲରେ କିମ୍ବା ଆପଣମାନେ କ୍ରୋମ୍ରେ ସର୍ଚ୍ଚ କରବେ, ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ, CEO Odisha ସର୍ଚ୍ଚ କରବେ, ଠିକ୍ ଅଛେ। ତ CEO Odisha ଆପଣମାନେ ଯେତେବେଲେ ସର୍ଚ୍ଚ କରୁଛନ୍, ତ ଆପଣମାନେ ଇନ ଗୁଟେ ଅଫିସିଆଲ ଲିଙ୍କ୍ ମିଳିଯିବା, ତାର ଉପରେ ଆପଣମାନେ ଟାଇପ୍ କରବେ। ଇନ କ୍ଲିକ୍ କରିଦେବେ ଯେତେବେଲେ କିଛି ବୋଲେ ଇଣ୍ଟରଫେସ୍ ଖୁଲିଯିବା। ଦେଖୁନ୍ ଆଜ୍ଞା ମାନେ, ଆପଣମାନେ ମୋବାଇଲରେ ଯଦି ମାନେ ଏଟାକେ ସର୍ଚ୍ଚ କରୁଛନ୍ ବେଲେ ମୋବାଇଲରେ କିଛି ଅଲଗା ପ୍ରକାର ଦେଖାଥିବା, ଯେନ୍ଟାକି ମୁଁ ଆପଣଙ୍କୁ ଦେଖଉଛେଁ। ତ ଯେନ୍ତା କି ଆପଣମାନେ ଦେଖିପାରୁଥିବେ, ଏଇଟା ହେଲା ମୋବାଇଲ ଭର୍ଜନ। ତ ଇନ ମୋବାଇଲରେ ଆମେ ଯଦି ସର୍ଚ୍ଚ କର୍ମା ବେଲେ ଇନ ଯେନ୍ଟା କି ଥ୍ରୀ ଲାଇନ୍ ବଟନ୍ଟେ ଅଛେ, ଠିକ୍ ଅଛେ। ତ ଏଠାନେ ଆପଣମାନେ କ୍ଲିକ୍ କରବେ, ସେକେଣ୍ଡ ତଲକେ ସ୍କ୍ରୋଲ୍ ଡାଉନ୍ କରବେ, ଆଉ ଇନ ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଭ୍ୟୁ ଇଲେକ୍ଟ୍ରାଲ୍ ରୋଲ୍ 2002, ଠିକ୍ ଅଛେ। ତ ଏତାର ଉପରେ ଆପଣମାନେ କ୍ଲିକ୍ କରବେ। ସେନ ଯେତେବେଲେ ଟାଇପ୍ କରିଦେଉଛନ୍, କିଛି ବୋଲେ ଇଣ୍ଟରଫେସ୍ ଆସବା, ଯେନ୍ଥିରେ କି ଆପଣଙ୍କୁ ଇନ ଡିଷ୍ଟ୍ରିକ୍ଟ ଆପଣମାନେ ଚୁଜ୍ କରବେ, ଯେନ୍ଟା କି ମୁଁ ଆପଣଙ୍କୁ ଦେଖେଇ ଦେଉଛେ ଇନ। ତାପରେ ଆପଣଙ୍କର ବିଧାନସଭା ବା ଯେନ୍ଟା କି ନିର୍ବାଚନ ମଣ୍ଡଳୀ, ତାପରେ ଯେନ୍ଟା କି ଆପଣଙ୍କର ବୁଥ୍, ତାପରେ ସେକେଣ୍ଡ ଇ ଭଳିଆ ଯେନ୍ଟା କି କ୍ୟାପଚା କୋଡ଼୍ ଦେଇକରି ଆପଣମାନେ ଯେନ୍ଟା କି ଏଟାକେ ପ୍ରୋସେସ୍ କରବେ, ଠିକ୍ ଅଛେ। ଏଟା ହେଲା ମୋବାଇଲରେ ଯେନ୍ମାନେ ବି ସର୍ଚ୍ଚ କରବେ, କିଛି ଇ ଭଳିଆ ଆପଣମାନେ ସର୍ଚ୍ଚ କରିପାରବେ, ଠିକ୍ ଅଛେ। ଦେଖିପାରୁଥିବେ, ଏଣ୍ଟର କରିଦେନି, ତାପରେ ଇନ ଯେନ୍ଟା କି ଭ୍ୟୁ ଅପସନ୍ ପଲେଇ ଆସଲା, ଠିକ୍ ଅଛେ। ଇନ କ୍ଲିକ୍ କରିଦେଲେ ଲିଷ୍ଟ ବାହାରି ଯିବା। ତ ଦେଖିପାରୁଥିବେ, ସେଟା ତ ଗଲା ଯେନ୍ଟା କି ଆପଣମାନେ ମୋବାଇଲରେ ଯଦି ସର୍ଚ୍ଚ କରୁଛନ୍ ବେଲେ କିଛି ହେ ଭଳିଆ ଦେଖାବା। ତାପରେ ଯେନ୍ଟା କି ଆମେ ଦେଖୁନ୍, ଇନ ଯେନ୍ଟା କି ଇଲେକ୍ଟ୍ରାଲ୍ ରୋଲ୍ ବୋଲିକରି ଗୁଟେ ଲେଖା ହେଇଛେ, ଆଉ ତଳେ ଯେନ୍ଟା କି 2 ନମ୍ବରରେ ଲେଖା ହେଇଛେ ଭ୍ୟୁ ଇଲେକ୍ଟ୍ରାଲ୍ ରୋଲ୍ 2002, ଠିକ୍ ଅଛେ, ବା ଯେନ୍ଟା କି ଏଟା ଲେଖା ହେଇଛେ, ଠିକ୍ ଅଛେ। ତ ତାର ଉପରେ ଆପଣମାନେ କ୍ଲିକ୍ କରବେ, ଯେନ୍ଟା କି ଆମେ ଦାବି ଦେଲା। ତାପରେ ଆପଣଙ୍କର ସିଲେକ୍ଟ ଡିଷ୍ଟ୍ରିକ୍ଟ ଲେଖା ହେଇଛେ, ତ ଆମେ ଯେନ୍ଟା କି ଆପଣଙ୍କର ଜିଲ୍ଲାରେ ଦେବେ, ଯେନ୍ଟା କି ଡିଷ୍ଟ୍ରିକ୍ଟ ଆମର ବଲାଙ୍ଗୀର ଜିଲ୍ଲା, ତ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆମେ ପକାଲା। ତାପରେ ସିଲେକ୍ଟ AC। AC ବେଲେ କାଣା? ଆପଣଙ୍କର ବିଧାନସଭା ବା ଯେନ୍ଟା କି ନିର୍ବାଚନ ମଣ୍ଡଳୀ, ତ ଆମେ ଯେନ୍ଟା କି ପାଟନାଗଡ଼, ଯେନ୍ଟା କି ଆମର ବିଧାନସଭା, ତ ଆମେ ପାଟନାଗଡ଼କେ ଦେଇଦେମୁ, ଠିକ୍ ଅଛେ। ତାପରେ ବୁଥ୍ ନମ୍ବର, ତ ବୁଥ୍ର ନେମ୍ ବେଲେ ଆପଣମାନଙ୍କର ସ୍କୁଲର ନେମ୍ ହେଇପାରେ, ଆପଣଙ୍କର ଗାଁର ଥିବା, ୟା ତ ପଞ୍ଚାୟତର ଥିବା, ଆପଣଙ୍କର ଅଙ୍ଗନବାଡ଼ି କେନ୍ଦ୍ର ହେଇଥିବା, ତ ସେ ବୁଥ୍ ନେମ୍କେ ଦେବେ, ଯେନ୍ଟା କି ଇନ ପ୍ରାଥମିକ ବିଦ୍ୟାଳୟ ଯେନ୍ଟା କି ବରୁଆମୁଡ଼ା ଅଛେ, ତ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ବା ପ୍ରାଥମିକ ଏନ୍ତା ବି ଥିବା, ତ ଆପଣଙ୍କର ସେ ନମ୍ବରକେ ଦେଇଦେବେ, ଆମେ ଯେନ୍ଟା କି ଦେଲୁ। ତାପରେ ଯେନ୍ଟା କି ଇନ ଯେନ୍ଟା କି କ୍ୟାପଚା କୋଡ଼୍ ଇନ ବସେଇ ଦେଇକରି କ୍ୟାପଚା କୋଡ଼୍ ଇନ ଲେଖିଦେବେ ଆଉ ଏଣ୍ଟର ମାରିଦେବେ। ଦେଖୁନ୍ ଆଜ୍ଞା ମାନେ, ବୁଥ୍ ନମ୍ବର ଯଦି ଯାହାଟା ନାଇଁ ଆସିପାରୁଛେ ୟା ତ ଯାହାର ବି ଗାଁର ଭିଲେଜ ଲିଷ୍ଟରେ ନାଇଁ ଆସବାର୍, ତ ସେମାନେ କାଣା କରିପାରବେ? ନିଜର ଅଙ୍ଗନବାଡ଼ି କେନ୍ଦ୍ରକେ ଯାଇକରି ସେନ ପଚରେଇ ବି ପାରବେ, ଠିକ୍ ଅଛେ। ତ ଏଟା ଗୁଟେ ଉପାୟ। ତ ମୁଇଁ ବି ଦେଖିଲି ଯେନ୍ଟା କି ପ୍ରାୟ ଯେନ୍ଟା କି ବୁଥ୍ ନମ୍ବର ଏଥିରେ ନାଇଁ ଆସବାର୍। ତ ଯେନ୍ ମାନଙ୍କରଟା ବି ନାଇଁ ଆସବାର୍, ସେନ ଯାଇକରି ପଚରେଇ ପାରବେ, ଠିକ୍ ଅଛେ, ସେନ ମିଲି ଯାଉଛି। ତ ସେନକେ ଯେନ୍ଟା କି ପ୍ରତ୍ୟେକ ଅଙ୍ଗନବାଡ଼ି ସେଣ୍ଟରକେ ଲିଷ୍ଟ ବି ଜାରି କରିକି ଦିଆ ହେଇଛେ, ଠିକ୍ ଅଛେ। ତାପରେ ଯେନ୍ଟା କି କ୍ଲିକ୍ here two view ଦିଆ ହେଇଛେ, ତାର ଉପରେ ଆମେ କ୍ଲିକ୍ କର୍ମା। ତ ଏନ କ୍ଲିକ୍ କଲେ ତାପରେ ଯେନ୍ଟା କି ଲିଷ୍ଟ ଯେତେ ବି ଥିବା ସେ ଗାଁର, ଯେନ୍ ମାନଙ୍କର ବି 2002 ସାଲରେ ଯେନ୍ ମାନେ ଭୋଟ ଦେଇଛନ୍ ଆଉ ଯେନ୍ ମାନଙ୍କର ଲିଷ୍ଟ ଆସିଥିଲା ଆଉ ଯେନ୍ ମାନେ ଭୋଟ ଦେଇଛନ୍ ଆଉ ସେମାନେ ନି ବି ଦେଲା ଲୋକଟା ବି ସମକଟା ବି ଆସିଯାଇଛେ, ଠିକ୍ ଅଛେ। ମେନ୍ ଇମ୍ପୋର୍ଟାଣ୍ଟ କାଣା ଅଛେ, ଯେନ୍ଟା କି ଆପଣଙ୍କର ଇନ ଯେନ୍ଟା କି କ୍ରମିକ ନମ୍ବର ବା ଯେନ୍ଟା କି ଇଟା, ଯେନ୍ଟା କି ମୁଇଁ ସିରିଆଲ ନମ୍ବର ଆପଣଙ୍କୁ ଦେଖେଇ ଦଉଛେ, ସେ ନମ୍ବରଟା ଦରକାର କରବା, ଆଉ ଆପଣଙ୍କର ନେମ୍ଟା, ଠିକ୍ ଅଛେ, ନେମ୍ ଆପଣମାନେ ଦେଖିପାରୁଥିବେ। ତାପରେ ଯେନ୍ଟା କି ସମ୍ପର୍କ, ଯେନ୍ଟା କି ଇନ ନେମ୍ ଆସବା, ତ ଆପଣମାନେ ଲିଷ୍ଟରେ ନାମ ଖୋଜି ପାରିବେ। ତାପରେ ଯେନ୍ଟା କି ଫାଦର କିମ୍ବା ହଜବେଣ୍ଡ, F ଆଉ H ଯେନ୍ଟା ଅଛେ, ସେଟା ହେଲା ଫାଦର, ଆଉ H ସେଟା ଯେନ୍ଟା କି ହଜବେଣ୍ଡ। ତ ଏଇଭଳିଆ ଯେନ୍ଟା କି ଆପଣମାନେ ସେ ଗୁଟେ ମାନେ ଅକ୍ଷରରେ ଆପଣମାନେ ଜାନବାର ଅଛେ, ଠିକ୍ ଅଛେ। ତାପରେ ଯେନ୍ଟା କି ହେଲା, ଯେନ୍ଟା କି ଫାଦର କିମ୍ବା ହଜବେଣ୍ଡ ନେମ୍ ସେନ ଗଲା। ତାପରେ ଲିଙ୍ଗ, ପୁରୁଷ କି ମହିଳା, ଯେନ୍ ମେଲ୍ କି ଫିମେଲ୍, ସେ ଜିନିଷଟା ଆପଣମାନେ ଇନ ଦେଖିବେ। ବୟସ କେତେ ହଉଛି ସେଟା, ସେ ବୟସଟା ଦେଇଦେବେ, ଦେଖିଦେବେ। ତାପରେ ଯେନ୍ଟା କି ଇନ ହଉଛି କାଣା, ପରିଚୟ ପତ୍ର ନମ୍ବର ବା ଯେନ୍ଟା କି ଭୋଟର ID କାର୍ଡ଼ର ନମ୍ବର ବା ଫଟୋର ନମ୍ବର ଇନ ଆପଣମାନେ ଦେଖିପାରୁଥିବେ। ଇ ନମ୍ବର ଦେଖୁନ୍ ଆଜ୍ଞା ମାନେ, ଇନ ତ ମୁଇଁ ଦେଖୁଛେ ଯେନ୍ଟା କି କିଛି ମାନେ ଜଣକରଟା ଯେନ୍ଟା କି କିଛି ହିତାଧିକାରୀର ଯେନ୍ଟା କି ନମ୍ବର ନାଇଁ ଆସବାର। ତ ନମ୍ବର ଆସବା ନାଇଁ ଆସବା ସେଥିରେ କିଛି ଇଏ ନାଇନ। ତ ଆପଣମାନେ ଇ ଲିଷ୍ଟକେ ନେଇକରି ବି ସେନ ଦେଖେଇ ବି ପାରବେ ଆଉ ସେନ ଦେଇ ବି ପାରବେ, ଠିକ୍ ଅଛେ। ଯେନ୍ଥିରେ କି ଇ ନମ୍ବର ଅଛେ ବୋଲିକରି, ଠିକ୍ ଅଛେ। ତ ଆପଣମାନେ ମୋବାଇଲରେ ବି ଦେଇ ବି ପାରବେ, ଠିକ୍ ଅଛେ। ତ ଇ ଭଳିଆ ଯେନ୍ଟା କି ଆପଣମାନେ ଚେକ୍ କରିଦଉନ୍ ଆପଣଙ୍କର ନିଜ ନିଜର ଭୋଟର ID କାର୍ଡ଼ର ନମ୍ବର ଲିଷ୍ଟ 2002ର। ଏଇଟା ଥିଲା ଫୁଲ୍ ଭିଡ଼ିଓ। ଆର୍ ବି ଯଦି କିଛି ଡାଉଟ୍।